ଧ୍ୟାନ ସେ ଶୁନ ମୋର୍ କହେଲା କଥାକେ। ଶୁନିକରି ତମର୍ କଲଜା ହଲିଯିବା, କିଡନୀ ଫେଲ୍ ହେଇଯିବା, ରକତ୍ ପୁରା ପାଏନ୍ ହେଇଯିବା, ଖାଇଲା ଭାତ୍ ହଜମ ନି ହଏନ, ଗୁଟା ଗୁଟା ରହିଯିବା, ପୁରା ଦରପଚିଆ ହେଇଯିବା। ନମସ୍କାର ଆଜ୍ଞାମାନେ, ଆପଣ ଦେଖୁଛନ୍ ଶେଷଦେବ କମେଡି ୟୁଟ୍ୟୁବ ଚ୍ୟାନେଲ। ଭିଡିଓ ଭଲ୍ ଲାଗଲେ ନିହାତି ଭାବେ ଆମର୍ ଭିଡିଓକେ ଲାଇକ୍, ସେୟାର, ଚ୍ୟାନେଲକେ ସବସ୍କ୍ରାଇବ କରବେ। ତ ଆଜ୍ଞାମାନେ, କାଣା କହେବ ଆଜକାଲି ମାଝି ମାନକର୍ କଥା, ବିନା ପରିଶ୍ରମ ଥି ମୁନୁଷ୍ ହେଇଯାଉଛେ ଅଥା। କହେଲେ କଥା ନି, ଗାଏଲେ ଗୀତ୍, ମାଝିର୍ ଟେନସନ ଥି ମୁଡ୍ ହେଇଯାଉଛେ ହିଟ୍। ଯେନ୍ ଦିନୁ ବଢ଼ିଗଲା ଘରେ ଘରେ ପୁରେ ପୁରେ ଲଭ୍ ଇସ୍କ ମହାବାତ, ଇଟା ସତ୍ କଥା ହେ ଜାନବ, ବିହା ହେଇ ସାରଲେ ସେ ଚିକିର୍ ପୁହ ବାଧ୍ୟ ପିଇବା ମଦ। ତ ଆଜ୍ଞାମାନେ, ମଦ କାଁ କରି ପିଇବା ଆପଣମାନେ ସେଟା ଭଲ୍ ଭାବେ ଜାନିଛନ୍। ଆଜକାଲିର୍ ମାଝି ମାନେ ମୁନୁଷ୍ କେ ଇଂରେଜ ଶାସନ କଲା ଚୋଟ ଶାସନ କରୁଛନ୍। ବୁପ୍ରା ମୁନୁଷ୍ ଇଂରେଜ ନାଇଁ, ସେ ଦେଶୀ ଲୋକ୍। ଟେନସନ ରେ ମାରେ ଆର୍ କାଁ କରବା, ଦେଶୀ ପିଇବାର ଷ୍ଟାର୍ଟ କରି ଦଉଛେ ହେତିର୍ ଲାଗି। ମୁଇଁ ଇନ ଗୁଟେ କଥା କହେମି ଆଜ୍ଞାମାନେ, ଯେନ୍ ମାଝି ଘରେ ଦାଦାଗିରି କରୁଛେ, ଫୁଟାଣି ମାରୁଛେ, ଘଏତାକେ ଘଏତା ବୋଲି ନି ମାନବାର, ହଲିଆ ବନେଇ ଦେଇଛେ, ନକର ବନେଇ ଦେଇଛେ, ଖୁରି ଗିନା ବନେଇଛେ, ଘର ଦ୍ୱାର ବନ୍ଧେଇ କରୁଛେ, ହେନ୍ତା ମାଝିକେ ଆଜ୍ଞାମାନେ ଯେତେ ଜଲଦି ପାରୁଛନ୍ ସେତେ ଜଲଦି ଛାରି କରୁନ୍। ଯଦର ବି ଆପଣମାନେ ଛାରି କରି ନାଇଁ ପାରନ୍ ଆଜ୍ଞାମାନେ, ତ ମୁଇଁ ଇନ ଗୁଟେ କଥାଟେ ପୁରା ସାଫ ସାଫ କହେବାର୍ ଲାଗି ଚାହେମି। ଯେତେ ଜଲଦି ପାରୁଛନ୍ ଫେନ୍ସି ଷ୍ଟୋର କେ ଯାଉନ୍, ଦର୍ଜନେ ଚୁଡ଼ି ଘିନି ଆନୁନ୍ ଆର୍ ଦୁହି ହାତେ ଛଅ ଛଅ ପଟ 12 ପଟ ଚୁଡ଼ି ପିନ୍ଧୁନ୍। ସେ ମୁନୁଷ୍ ମୁନୁଷ୍ ନୁହେସେ ଆଜ୍ଞା, ଯେନ୍ ମୁନୁଷ୍ ମାଝି ବୁଧିଆ ଏ। ବିହା, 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 ବିହା। ଉଧଲିଆ ବିହା, ପଏସା ମୁଡ଼ା ବିହା, ଘର ଢୁକା ବିହା, ମନିର୍ ବିହା, ହାତ ଧରା ବିହା, ଯେନ୍ତା ଲାଗୁଛେ ଆଜକା ମାରିଛେ ଟିହା। ଖର୍ଚ୍ଚା କରି ଆରେଞ୍ଜ ମ୍ୟାରେଜ ବିହା ହେଇଥିବୁ, ମାଝି ଉଧଲିଆ ପଲେଇ ଗଲେ ଘରେ ଧାନ ଧୁକୁଥିବୁ। ଯଦର ବି ବାବୁରେ ଲଭ୍ ମ୍ୟାରେଜ କଲୁ, ମାଝି ସାଙ୍ଗେ ସାରା ଜୀବନ ଗାଇଲ ଝଗର ହେଇ ମରିଯିବୁ। ମାଝିର୍ ଲାଗି କଲି ଗାଲି, ମାଝିର୍ ଲାଗି ନାଟ, ଦିହି ସରିଗଲେ ସବୁ ସରିଯିବା, ସରିଯିବା ଦୁନିଆର ହାଟ।